ଆଜି ଏନ୍ତା କାଣା ହେଲା ଯେ ଇମାନକୁ ଯଜ୍ଞଶାଲା ନେ ବିହା ହେବା ଲାଗି ପଡଲା? ହେ ଗାଇସ୍, ସକାଲୁ ସକାଲୁ ମୋର୍ ଫ୍ୟାମିଲି ସାଙ୍ଗେ ବାହାରି ଯାଇସି ମୁଇଁ ଜୁନାଗଡ଼ ପାଖର ନକଟିଗୁଡ଼ାକେ ଯଜ୍ଞ ଦେଖବା ଲାଗି। ଫାଇନାଲି ନକଟିଗୁଡ଼ା ଗାଁକେ ଆମେ ପହଞ୍ଚି ତ ଯାଇସୁଁ। ପହଞ୍ଚି ସାରଲା ପରେ ଗାଇସ୍, ଆମେ ଗେଟ୍ ପାଖେ ଟିକେ ସେଲଫି ସୁଲଫା ଟିକେ ହେଇ ଦେସୁଁ। ଆର୍ ଦେଖି ପାରୁଥିବ ଗାଇସ୍, ଇ ଜାଗାରେ କେତେ ମାତ୍ରାରେ ପୁରା ଭିଡ଼ ଲାଗି ରହିଛନ୍। ଦେଖି ପାରୁଥିବ। ତାରପରେ ପଲେଇ ଯାଇସୁଁ ଆମେ ପ୍ରବେଶ ଦ୍ୱାରକେ ମା କାଳୀ କୃଷ୍ଣକେ ଦର୍ଶନ କରବା ଲାଗି। ଆମକେ ଦର୍ଶନ କରି କରି ତ ବହୁତ ଭଲ୍ ଲାଗଲା। ଆରୁ ଆପଣମାନେ କିଏ କିଏ ଦେଖି ଆସିଥିଲେ, ନିହାତି କମେଣ୍ଟରେ ଜଣାଇବେ। ଯଜ୍ଞରେ କୁଣାବରି ସାଙ୍ଗେ ସାଙ୍ଗେ ବିହାଘର ମାନେ ବି ଚାଲିଥିସି। ତ କାଣା ତମେ ଆର ଦେଖଲ ଗାଇସ୍? ତମେ ମାନେ ବି ଗୁଟେ ଗୁଟେ ଧରି ଆଣ ଆର୍ ପୁରା ଫ୍ରି ନେ ବିହା ହେଇକରି ଚାଲ ତ। ଯଜ୍ଞ ଦେଖି ଆସବ ଆର୍ ଶ୍ରୀ ଜଗଦାନନ୍ଦ ମହାରାଜଙ୍କର ପ୍ରବଚନ ଟିକେ ନାଇଁ ଶୁନବ, ହେନ୍ତା କେନ୍ତା ହେବା? ପ୍ରବଚନ ଶୁନିକରି ତ ଆମେ ପଲେଇ ଆଇସୁ ଆନନ୍ଦ ବଜାର ଆଡ଼େ ଭୋଗ ଖାଇବା ଲାଗି। ଇନା ଯେତେ ହିସାବେ ଭିଡ଼ ଲାଗିଥିସନ୍, ଦେଖଲେ କାବା ହେଇଯିବ। ଯଜ୍ଞର ତ ଆଜି ଲାଷ୍ଟ ଦିନ ଥିସି, ତ ତାପରେ ସରଲା ପରେ କାଣା ହେସି, ଚାଲ ଆଗକେ ଦେଖମା। ତ ଗାଇସ୍, ଯଜ୍ଞ ତ ସରଲା, ତାରପରେ ଆମେ ବାହାରି ଯାଇସୁ ନକଟିଗୁଡ଼ାରୁ ଘରକେ। ଜୁନାଗଡ଼ରେ ଆମର ରିହାନର ସାଇକେଲ କିଣିବାର ଥିସି ବୋଲେ ସାଇକେଲ ଗୁଟେ କିଣି ଦେସୁ। ଆମର ବୁଠି କାନ୍ଦସି ବୋଲିକରି ତାକେ ବି ଇଟା ଗୁଟେ ବସେଇ ଦିସୁ। ତାରପରେ ସାଇକେଲ ଧରିକରି ଆମେ ଘରକେ ପଲେଇ ଆଇସୁ। ଆଜିର ଭିଡିଓ ଯଦି ଭଲ୍ ଲାଗଲା ବୋଲେ ଗାଇସ୍, ଲାଇକ୍, କମେଣ୍ଟ, ସେୟାର ଟିକେ କରିଦେବେ। ନେକ୍ସଟ ମିଲମା ଆର୍ ଗୁଟେ ଭିଡିଓ ନେ। Bye bye guys.